ଇହାଦେ ଯାର ଘିନବାର ଅଛେ, ଜଲଦି ଜଲଦି ଘିନି ନଉନି। ଇହାଦେ ପୁରା ରେଟ୍ ପୁରା ଚିପ୍ ରେଟ୍ ରେ ପାଇବେ। ଇହାନି ପୁରା ରେଟ୍। ନୂଆଖାଇ ପାସ୍କେ ଘିନବେ ବେଲେ ଫେର୍ ରେଟ୍ ବଢ଼ିଯିବା। ଇ ଶାଢ଼ୀ କେ ତ ସବୁବେଲେ ଦେଖା ହେସି। ଇ ଶାଢ଼ୀର ଡିମାଣ୍ଡ ବି ଏନ୍ତା ଅଛି। ଏଟା ଇହାନି ଭିଡିଓ ଛାଡ଼ଲେ କି ଏଟା ପହଲା ବୁକିଂ। ପହଲା ବୁକ୍ ହେବା ଏଟା। ହେନ୍ତା ଶାଢ଼ୀ ଦେଖୁନ୍, ଡବଲ ବର୍ଡର। ଏଟା ଆସବା 3000 ରେ। ଦେଖୁନ୍, କେତେ ବଡ଼ ଶାଢ଼ୀ ଭାଇ ଦେଇଛେ, ଦେଖୁନ୍, ମାତ୍ର 3000 ଟଙ୍କା। କଫି ହେ, ବ୍ଲାକ୍ ନୁହେଁସେ। ଏଟା ଦେଖୁନ୍, ଆଞ୍ଚଲ ପୁରା କଫି ହେ। ପୁରା coffee, dark coffee. Deep dark coffee ଯେନ୍ଟା। ପୁରା କେତେ ବଢ଼ିଆ ଲାଗୁଛେ। ଆଉ ସୂତା ବି ବହୁତ ହି ଫାଇନ୍ ଦିଶୁଛେ ଦେଖୁନ୍। ପୁରା 120 ସୂତା। 120, 120 ସୂତା ଦେଖଲେ ହିଁ ଜଣା। ଏଟା ଆସବା 3000। ମାତ୍ର? 3000। 3000। ନାନୀ ପିନ୍ଧିଛନ୍ ହେଟା ନାଇଁ? ହଁ, ଯେନ୍ଟା ପିନ୍ଧିଛେ ହେଟା ପୁରା ଲମ୍ବା ଚଉଡ଼ା, ବହୁତ ବଢ଼ିଆ। ବହୁତ ହି ବଢ଼ିଆ ଲାଗବା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀ ଦେଖୁନ୍ ଏଟା। ପିନ୍ଧଲା ପରେ ଲୁକ୍ ଟା ବେଶୀ ଭଲ। ବେଶୀ ବଢ଼ିଆ ଲାଗବା। ଦେଖୁନ୍, ନାନୀ ଯେନ୍ ପିନ୍ଧିଛନ୍ ଦେଖୁନ୍, ପୁରା ଏକ୍ଜାକ୍ଟ ହେଇ ଶାଢ଼ୀ। ଯେ ଦେଖୁନ୍ ତ 7-8 ହଜାର ଟଙ୍କା ଶାଢ଼ୀ ଭାଇ ଦେଇଛେ ଦେଖୁନ୍। ଏଟା ମାତ୍ର 3500। ଅଛି ଦେଖୁନ୍। ଆଉ ସେ ଛଅ ଧଡ଼ି ଟାଇପ୍ ର ପ୍ୟାଟର୍ନ ରେ ବନା। ପୁରା ସପ୍ଟା ସପ୍ଟା ରେ ଅଛି। ଆଞ୍ଚଲ ଦେଖୁନ୍, ଏଟା ତ ଦେଖୁନ୍, ଏନ୍ତା ଶାଢ଼ୀ ଆପଣମାନେ ଦେଖବାର୍ ଲାଗି କାହିଁ ନା ପାରନ୍। ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ଆପଣମାନେ ସରସ୍ୱତୀ ହ୍ୟାଣ୍ଡଲୁମ୍ ରୁ ନେଇ ପାରବେ, ପୁରା ଖାସ୍ ଖାସ୍। ଏଟା ବି 3500 ରେ ଆସିଯିବା। ମାତ୍ର? ମାତ୍ର 3500। ଦେଖୁନ୍, କେତେ ସୁନ୍ଦର ଯେ ଶାଢ଼ୀ ଦେଖୁନ୍, ମାତ୍ର 3500 ଟଙ୍କା। ଏଥିରେ ବ୍ଲାଉଜ ୱାର୍କ ବି ଆସିଯିବା। ଏଥିରେ ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ଦେଖୁନ୍। ଆସିଯିବା। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ଆଞ୍ଚଲ ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ। ଆଉ ବହୁତ ଲୋକ ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ପସନ୍ଦ କରସନ୍। ଏଟାର ଦାମଟା କାଣା ଆସବା? 4200 ଆସବା। ମାତ୍ର 4200 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା ସମ୍ବଲପୁରୀ ଶାଢ଼ୀ। ଏନ୍ତା ଶାଢ଼ୀ ମାନେ ମିଶି ବୋଲି ଯାତ୍ରା ବି ଭିଡ ଦେଖୁନ୍। ଏଇ ଶାଢ଼ୀର କ୍ୱାଲିଟି ଦେଖୁନ୍, ଦେଖେଇଦେମି ଦେଖୁନ୍, ଏଟା ଆଞ୍ଚଲ। ପାଟ ଧଡ଼ି ଅଛେ, କେନ୍ତା ଲାଗୁଛେ? ପୁରା 4K ଶାଢ଼ୀ ଯେନ୍ଟା ନାଇଁ କହେସନ୍, ଏଇଟା ଯେ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ସପ୍ଟା ଡିଜାଇନ ଅଛେ, ପାଟ ଧଡ଼ିରେ ଅଛେ। ଆଉ ଏଟା ମାତ୍ର 5000 ରେ ମିଲବା। ଦେଖୁନ୍, ଦେଖୁନ୍, ସପ୍ଟା ବାଲା ଶାଢ଼ୀ ଯେନ୍ ମାନେ ପସନ୍ଦ କରସନ୍, ତାର ସାଙ୍ଗେ ସାଙ୍ଗେ ଦେଖୁନ୍। ଆଠ ଧଡ଼ି ବି ଅଛେ। ଆଠ ଧଡ଼ି ବି ଅଛେ। ଆଞ୍ଚଲ ଦେଖିଲେ ତାର ବ୍ଲାଉଜ ପିସ୍ ବି ଦେଖୁନ୍, କେତେ ବଢ଼ିଆ ହାଫ୍ ହାଫ୍ ଅଛେ। ଫାଇନ୍ କ୍ୱାଲିଟି ଶାଢ଼ୀ ଦେଖୁନ୍। ଇ ଶାଢ଼ୀ ମାନେ ଦେଖୁନ୍, ଇ କଲେକ୍ସନ ମାନେ ଆପଣ ଦେଖବାର୍ ଲାଗି ବି କାହିଁ ନା ପାନ୍। ଏଟା ମାତ୍ର ଷ୍ଟାର ସପ୍ଟା। ଷ୍ଟାର ସପ୍ଟା, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଟ୍ରିପଲ ଷ୍ଟାର ସପ୍ଟା ଦେଖୁନ୍, ଭାଇରାଲ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ବି 9000 ରେ ଆସିଯିବା। 9000। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜ ର ଆଉ ଗୁଟେ ନୂଆ ଭିଡିଓ କେ। ଆଉ ଆଜି ବି ଫେର୍ ପହଞ୍ଚିଲି ନ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ା ସରସ୍ୱତୀ ହ୍ୟାଣ୍ଡଲୁମ୍ କେ। ଆଉ ଆପଣମାନେ ଜାଣିଥିବେ, ବହୁତ ହି ଜାନା ମାନା ଚେହେରା ଆଉ ବହୁତ ହି ଫେମସ୍ ସମ୍ବଲପୁରୀ ଶାଢ଼ୀ ସେଲର, ଯେନ୍ଟା କି ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାରୁ। ତାଙ୍କରନୁ ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମିଲି ଆସି। ଆଉ ଗଲା ହପ୍ତାର ଭିଡିଓ ଦେଖିକି ଆପଣମାନେ ବହୁତ ହି ପସନ୍ଦ କରିଥିଲେ। ଆଉ ଯେନ୍ କ୍ୱାଲିଟିର ଶାଢ଼ୀ ଦେଖାଲେ ପୁରା ବେଷ୍ଟ ଟୁ ବେଷ୍ଟ କ୍ୱାଲିଟି। ଆଉ ଆପଣମାନେ ବି ଇନ ଭାଇରାଲ ସମ୍ବଲପୁରୀ ଶାଢ଼ୀ ମାନେ ଏକ ସେ ଏକ କ୍ୱାଲିଟିର ଘିନି ପାରବେ। ଆଉ ବେଷ୍ଟ ବେଷ୍ଟ କ୍ୱାଲିଟି, ଆଉ ତାକନୁ ତ ଜାଣିଥିବେ କେତେ ଶସ୍ତା ଦାମରେ ମିଲି ଆସି। ଆଉ ସେ ଶସ୍ତା ଦାମ ମିଲସି ବୋଲି ଇନ ପୁରା ଯାତ୍ରା ବାଗି ଭିଡ଼ ଆସନ୍। ଆଉ ଆପଣମାନେ ବି ଆସିକରି ତାକର ଦୁକାନୁ ବି ନେଇ ପାରବେ, ଅନଲାଇନ ବି ମଗେଇ ପାରବେ। ତ ଆଜିର ଭିଡିଓରେ ଦେଖମା ଏକ୍ସକ୍ଲୁସିଭ କଲେକ୍ସନ। ଦାମ ମାନେ ତ ଜାଣିଥିବେ କେତେ ଶସ୍ତାରେ ଇହାନି ମିଲୁଛେ, ଇହାନି ବେଷ୍ଟ ଟାଇମ୍ ହେ ସମ୍ବଲପୁରୀ ଶାଢ଼ୀ ପରଚେଜ କରବା ଲାଗି। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ା ସରସ୍ୱତୀ ହ୍ୟାଣ୍ଡଲୁମ୍ ରୁ। ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କର ଷ୍ଟକ୍ କିଛି ଏନ୍ତା ହିସାବେ ଦେଖବାର୍ ଲାଗି ପାଇବେ। ଦେଖୁନ୍, କେତେ ପୁରା ପାହାଡ଼ ବାଗି ଗଦି ଦେଇଛନ୍ ତାଙ୍କର, ଆଉ ଇଆଡ଼େ ବି ଲକର ରୁ ପୁରା ପେକ୍ ଅଛେ ସବୁ ଶାଢ଼ୀ ମାନେ, ଆବେ ଦେଖବାର୍ ଲାଗି ପାଇବେ, ଦେଖବେ। ଆଉ ଯଦି ବି ଆପଣ ଯଦି ପାର୍ସଲ ମଗଉଛନ୍, ଦେଖୁନ୍, ପାର୍ସଲ ବି ଦେଖୁନ୍, ଆପଣ ଅନଲାଇନ କିଛି ଏନ୍ତା ହିସାବେ ପଠେଇ ଦେଇଛନ୍। ଦେଖୁନ୍, ଏଇଟା ଭିଡିଓରେ ଏଇଟା ଅର୍ଡର ମାନେ ଏଇ ଯେ ଦେଖୁନ୍, ଆପଣ ମାନେ ଯଦି ଅର୍ଡର କରବେ, ହେନ୍ତା ହିସାବେ ପାର୍ସଲରେ ପଠେଇ ଦେବେ। ତ ଯାଉ ତାଙ୍କୁ ପଚାରମା। ତ ନାନୀ, ଫେର୍ ସ୍ୱାଗତ। ନମସ୍କାର। ଆଉ ଆପଣଙ୍କର ନାଁ, ଦୁକାନର ଆଡ୍ରେସ ଫେର୍ କହିଦଉନ୍, ଯେନ୍ ମାନେ ନୂଆ ଦର୍ଶକ। ମୋର୍ ନାଁ ହଉଛେ ସରସ୍ୱତୀ ମେହେର। ଆଉ ଆମର୍ ଆଡ୍ରେସଟା ହଉଛେ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ା। ସମ୍ବଲପୁର ବଡ଼ ବଜାର। ବଡ଼ ବଜାର କୁଷ୍ଟାପଡ଼ା। କୁଷ୍ଟାପଡ଼ା। ବହୁତ ହି ସମସ୍ତେ ଜାନସନ୍। ସମସ୍ତେ ଜାନସନ୍। ସମସ୍ତେ ଜାନସନ୍ ଆଉ ବହୁତ ହି ଫେମସ୍ ସମ୍ବଲପୁରୀ ଶାଢ଼ୀ ସେଲର, ଆଉ ତାଙ୍କର ନିକେ ଆସିକରି ଶାଢ଼ୀ ମାନେ ନେଇ ପାରବେ। ତ ଦୁକାନ କେ ତ ଯେନ୍ ମାନେ ଆସିକରି ବି ନେବେ, ଅନଲାଇନ ମଗାଲେ ବି ପଠାବେ ନା? ହଁ, ଅନଲାଇନ ମଗାଲେ ବି ପଠାସୁଁ, ଲେକିନ୍ ଯେନ୍ ଡରୁଛନ୍, ଡରବାର କିଛି ବି ନାଇଁନ। ଏ ଦେଖୁନ୍, ସବୁ ନିକେ ଯାଉଛି। ସବୁ ନିକେ। ସବୁ ନିକେ ଯାଉଛି। ଆଉ ଯେନ୍ ମାନେ ବି ଡରୁଛନ୍ କି ନାଇଁ, ଡରବାର କିଛି ନାଇଁନ। ଇନ ଟ୍ରାକିଂ ନମ୍ବର ଦିଆ ହେଇଛେ, ଟ୍ରାକ୍ କରି ନାଇଁ ଜାନଲେ ବି ଆମକୁ କଲ୍ କରବେ, ଆମେ ନିଜେ ଟ୍ରାକ୍ କରି କରି ବତେଇ ଦେମୁ। ବତେଇ ଦିଆ ହେବା କେତେ ଦୂର ହେଲାନ, କାଣା ହେଲାନ। ଆଉ ମୁଇଁ ଆମର ଚ୍ୟାନେଲରେ ବି ଦେଖୁନ୍, ଏଇଟା ଗୁଟେ ଗ୍ୟାରେଣ୍ଟି ରହୁଛେ, ଆମେ ସବୁ ଟ୍ରଷ୍ଟେଡ୍ ସେଲର ମାନଙ୍କୁ ହିଁ ଆନସୁ, ଆପଣ ମାନେ ନିଶ୍ଚିନ୍ତ ହିସାବେ ଅର୍ଡର କରିପାରବେ। ବହୁତ ହି ବଢ଼ିଆ ସେଲର ଆନ୍, ଆପଣ ମାନେ ଆଁଖ୍ ବୁଜା ତାକୁ ଅର୍ଡର କରବେ, ହେତ୍କି ଗ୍ୟାରେଣ୍ଟି ହେ। ଆଉ ତାପରେ ତ ଜାନିଥିବେ, ଆମର ଯେନ୍ ଆଉ ଗୁଟେ ଚ୍ୟାନେଲ ଲକ୍ଷ୍ମୀ ମେହେର ନାନୀ ଘର ଯେନ୍ ଭିଡିଓ ନା ବନା, ତାଙ୍କର ପୁରା ନିଜର ବୁହେନ୍, ତାଙ୍କର ବୁହେନ୍ ସରସ୍ୱତୀ, ତାଙ୍କର ନୁ ହିଁ ଇ ସବୁ ଜିନିଷ ଇହାନି ଦେଖବାର୍ ଲାଗି ପାଏମା। ତ ଯେନ୍ ମାନେ ଆପଣ ମାନେ ସମ୍ବଲପୁର କେ ଆଉଛନ୍, ଯଦି ବି ତାଙ୍କର ଘର କେ ଆସବାର ରାସ୍ତା ନାଇଁ ପାନ୍, ତାଙ୍କର ଯେନ୍ ନମ୍ବର ଦିଆ ହେଇଛେ, କଲ୍ କରବେ ବେଲେ ନିଜେ ଯାଇକରି ରିସିଭ୍ କରିକି ଆନବେ। ରିସିଭ୍ କରି ପକାବେ। ଆଉ ତାଙ୍କର ଦୁକାନ କେ ଆସିକରି କଲେକ୍ସନ ମାନେ ଦେଖି ଦେଖି ନେଇ ପାରବେ, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି 2500 ରୁ ଦେଖମା। 2500 ରୁ ଉପର ଉପର ରେଞ୍ଜ କେ, ଉପର ଉପର ରେଞ୍ଜ କେ, ହାଇ ରେଞ୍ଜ। ହାଇ ରେଞ୍ଜ ର ସବୁ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମାନେ ଦେଖମା। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା। କଲେକ୍ସନ ଦେଖମା। ପହଲା 2500 ରୁ ଦେଖମା। 2500 ରୁ ହିଁ ଆରମ୍ଭ କରମା। ଦେଖୁନ୍, 2500 ରୁ ଆରମ୍ଭ ରୁ ହିଁ ଦେଖୁନ୍, ସପ୍ଟା ଡିଜାଇନ ର ଶାଢ଼ୀ ମିଲଲାନ। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବଡି ସେଟ୍ ଆସବା। ଏଇଟା ତାର ବଡି ସେଟ୍ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଲାଇଟ୍ କଲର ଆଉ ସପ୍ଟାର ଡିଜାଇନ ଅଛି ଦେଖୁନ୍। ଏଇଟା ତ 2500 ରେ ଆସିଯିବା। ମାତ୍ର 2500 ଟଙ୍କା। ବାକି ତ ଛୋଟ ଶାଢ଼ୀ ବି ଆସିଯିବା, ଯେ ଫଟୋ ମାଗବା ବେଲେ ତାହାକେ ଦେଇଦେମୁ, ଇ ରେଞ୍ଜ ର ଦରକାର। ଇ ରେଞ୍ଜ ର ଦରକାର ବେଲେ ଦେଖୁନ୍। ତାହାକେ ଦେଇଦେମୁ। ବେଶୀ ଲମ୍ବା ହେଇଯାଉଛେ ଭିଡିଓ ତ, ହେଥିର୍ ଲାଗି ଦେଖୁନ୍, ଏଇଟା ଦେଖୁନ୍, ଇ ରେଞ୍ଜ ର ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ। ଦେଖୁନ୍, ମାତ୍ର 2500। ତାରପରେ ଦେଖମା। ଏଇଟା ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ବଡି ସେଟ୍। ଏଇଟା ତାର ବଡି ଦେଖୁନ୍। ହାଫ୍ ହାଫ୍ ରେ ଅଛେ। 2600। 2600 ଟଙ୍କା। ଦେଖୁନ୍, କେନ୍ତା ବଢ଼ିଆ ବାନ୍ଧ କାମ ହେଇଛେ, 2600 ଟଙ୍କା। ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାରୁ ଆପଣମାନେ ନେଇ ପାରବେ। ଦେଖୁନ୍, ଏଇଟା ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢିଆ ଲାଗୁଛେ। ଏଇଟା ଆସବା 2600 ରେ। ଏଇଟା ବି ଦେଖୁନ୍, ମାତ୍ର 2600 ଟଙ୍କାରେ। ତାରପରେ ଦେଖୁନ୍ ଏଇଟା। ମେହେନ୍ଦିରେ ରେଡ୍। ମେହେନ୍ଦିରେ ରେଡ୍ କଲର କମ୍ବିନେସନ ଅଛେ, ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ଆସବା 2500 ରେ ଆସବା। ଏଇଟା ବି ଦେଖୁନ୍, ମାତ୍ର 2500 ଟଙ୍କାରେ। ତାରପରେ ଦେଖମା, ହାଫ ହାଫ ରେ ଅଛେ। ଏ ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। ଏଇଟା ଆସବା 2600 ରେ। ଏଇଟା ବି ଦେଖୁନ୍, ମାତ୍ର 2600 ଟଙ୍କାରେ। ରେଟ୍ ମାନେ ଯେନ୍ଟା ଦେଖୁନ୍, ଆପଣଙ୍କୁ ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଆଉ ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଅଛେ, ସେ ହ୍ୱାଟ୍ସଆପ୍ ନମ୍ବର କେ ଫଟୋ ପଠଉନ୍ ଆଉ ଅନଲାଇନ ଅର୍ଡର କରୁନ୍। ଏଇଟା ବି 2600। ଏଇଟା ଦେଖୁନ୍, ମାତ୍ର 2600 ଟଙ୍କା। ଦେଖୁନ୍, କମ୍ ରେଞ୍ଜରେ ଦେଖୁନ୍ କେତେ ବଢିଆ ବଢିଆ ଶାଢ଼ୀ। ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ ଏନ୍ତାଟା ମିଲସି ବୋଲି। ଆପଣମାନେ ଭିଜିଟ କରିଲେ ବହୁତ ସାରା କଲେକ୍ସନ ଦେଖି ନେଇପାରତେ। ବହୁତ ଲୋକ ଆସିକି ନଉଛନ୍ ବି କି ଅନଲାଇନ ବି ମଗଉଛନ୍ ବି। ଏଇଟା ଆସବା 2700 ରେ। 2700 ଟଙ୍କା। ଦେଖୁନ୍, କେତେ ବଢିଆ କ୍ୱାଲିଟି ଦେଖୁନ୍, 2700 ଟଙ୍କାରେ ମିଲୁଛେ। ତାରପରେ ଦେଖୁନ୍, ସେ ଆମର ତାସର ସେ ବୈରକ ଡିଜାଇନର ଅଛେ। ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଅରେଞ୍ଜ ରେ ବ୍ଲୁ କମ୍ବିନେସନ ଅଛି। ଅରେଞ୍ଜ ରେ ବ୍ଲୁ କମ୍ବିନେସନ, କେତେ ବଢିଆ ଲାଗୁଛେ। ଏଇଟା ଆସବା 2700। ଏଇଟା ବି ଦେଖୁନ୍, 2700 ଟଙ୍କା। ତାରପରେ ଦେଖମା। ଗ୍ରୀନ। ଗ୍ରୀନ ଧଡ଼ି ଆଁଚଲ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଲାଇଟ ମେରୁନ କମ୍ବିନେସନ ଅଛି। ଏଇଟା ବି ଆସବା 2700 ରେ। ଏଇଟା ବି ଦେଖୁନ୍, 2700 ଟଙ୍କାରେ ଆସିଯିବା। ଯେନ୍ସି ଶାଢ଼ୀ ବି ଆପଣଙ୍କୁ ପସନ୍ଦ ଲାଗୁଛେ, ଆମେ ତ ସ୍ପିଡରେ ଦେଖେଇ ଦଉଛୁ, ଆପଣମାନେ ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ସାଙ୍ଗେ ସାଙ୍ଗେ ମିଲିଯିବା, ଯେନ୍ ଅନଲାଇନ ଅର୍ଡର କରବାର ଲାଗି ଚାହୁଁଛନ୍। ଏଇଟା ବି 2700 ରେ। ଏଇଟା ବି 2700 ଟଙ୍କା। ଦେଖୁନ୍, ପୁରା ଆଁଚଲର ବି ପୁରା ସାଇଡ ଖୋଲି କରି ଆପଣଙ୍କୁ ପୁରା ଫଟୋ ଦେଇଦେମୁ। ଯେ ଫଟୋ ମାଗବା ବେଲେ ଫୁଲ ଫଟୋ ବି ଦେଇ ଦଉଛୁ। ଆଉ ଆପଣଙ୍କର କମ୍ପ୍ଲେନ ରହିସି, ରିପ୍ଲାଏ ନାଇଁ ଦିଅନ୍ ବୋଲି, ଦେଖୁନ୍, ଆପଣମାନେ ଖାଲି ମେସେଜ କରି ଦେଖୁନ୍ କେତେ ଜଲଦି ରିପ୍ଲାଏ ଦିଆହେବା। ଦେଖୁନ୍। ଏଇଟା ବି 2700 ଆସବା। ଏଇଟା ବି ଦେଖୁନ୍, 2700 ଟଙ୍କା। ଇହାଦେ ଯାର ଘିନବାର ଅଛେ, ଜଲଦି ଜଲଦି ଘିନି ନଉନ୍। ଇହାଦେ ପୁରା ରେଟ୍ ରେଟ୍ ପୁରା ଚିପ୍ ରେଟ୍ ରେ ପାଇବେ। ଇହାନି ପୁରା ଯେନ୍ ରେଟ୍। ନୂଆଖାଇ ପାସ୍କେ ଘିନବେ ବେଲେ ଫେର୍ ରେଟ୍ ବଢ଼ିଯିବା। ଫେର୍ ରେଟ୍ ବଢ଼ବା। ଏଇଟା ବି ଆସବା 2700। ଏଇଟା ବି 2700। ଇହାନି ଯେନ୍ ରେଟ୍ ରେ ପାଇବେ ଆପଣ, ବରଷ ସାରା ହେତ୍କି ଶସ୍ତାରେ ଆପଣ ନାଇଁ ପାନ୍। ଇହାନି ବେଷ୍ଟ ଟାଇମ୍ ଏ, ସମସ୍ତେ ଘିନୁଛନ୍ ବି। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍। ଏଇଟା ବି 2700 ରେ। ଏଇଟା ବି 2700 ଟଙ୍କାରେ। ଦେଖୁନ୍, କେତେ ବଢିଆ ବଢିଆ ଶାଢ଼ୀ ଦେଖୁନ୍, କେତେ କମ୍ କମ୍ ଦାମରେ। ବ୍ଲୁ କମ୍ବିନେସନ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ପିଙ୍କ ରେ ବ୍ଲୁ କଲର କମ୍ବିନେସନ, କେତେ ସୁନ୍ଦର ଦିଶୁଛେ। 2700 ରେ ଆସବା। ଏଇଟା ଦେଖୁନ୍, ମାତ୍ର 2700 ଟଙ୍କାରେ। ତାରପରେ ଦେଖମା, ରାମା ଗ୍ରୀନ ରେ ବ୍ଲୁ ଧଡ଼ି ଆଁଚଲ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍ କେତେ। ଏଇଟା 2800 ଆସବା। 2800 ଟଙ୍କା। ଦେଖୁନ୍ କେତେ ଫାଇନ କ୍ୱାଲିଟି ଦେଖୁନ୍, ଶାଢ଼ୀ ମାନଙ୍କର କ୍ୱାଲିଟି ଦେଖିଲେ ହିଁ ଆପଣମାନେ ଜାନି ପାରବେ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଇଟା ଆସବା 3100। 3100 ଟଙ୍କା ମାତ୍ର। ଦେଖୁନ୍ କେତେ ଜବରଦସ୍ତ କ୍ୱାଲିଟିର ଶାଢ଼ୀ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ କେତେ ବଢିଆ ବେବି ପିଙ୍କ ରେ ଗ୍ରୀନ ଧଡ଼ି ଆଁଚଲ। ଆସବା 2800 ରେ। 2800 ଟଙ୍କା। ଦେଖୁନ୍, ଇହାନି କେତେ ଶସ୍ତା ପଡୁଛେ, ଆପଣମାନଙ୍କୁ କାଣା କହେମି, କେତେ ରେଟ୍ ଥିଲା ଏ ଶାଢ଼ୀ ମାନେ ଇହାନି ଯେ। ଏ ଦେଖୁନ୍ ଆଁଚଲ ଦେଖୁନ୍, ସେ ବଡ ଶାଢ଼ୀ ଯେନ୍ତା ଆଁଚଲ ଦେଇଛେ, ହେନ୍ତା ଆଁଚଲ ଦେଇଛେ, ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଇଟା ଆସବା 2900। ଏଇଟା ଦେଖୁନ୍, ମାତ୍ର 2900 ଟଙ୍କା। ଜବରଦସ୍ତ କ୍ୱାଲିଟିର ଶାଢ଼ୀ, ମାତ୍ର 2900 ଟଙ୍କା। ତାରପରେ ଦେଖମା। ଏ ଶାଢ଼ୀ କେ ତ ସବୁବେଲେ ଦେଖା ହେସି। ଏ ଶାଢ଼ୀର ଡିମାଣ୍ଡ ବି ଏନ୍ତା ଅଛି। ଏଇଟା ଇହାନି ଭିଡିଓ ଛାଡ଼ଲେ କି ଏଇଟା ପହଲା ବୁକିଂ। ପହଲା ବୁକ୍ ହେବା ଏଇଟା। ହେନ୍ତା ଶାଢ଼ୀ ଦେଖୁନ୍, ଡବଲ ବର୍ଡର ଦେଖୁନ୍। ଏଇଟା ଆସବା 3000 ରେ। ଦେଖୁନ୍, କେତେ ବଡ ଶାଢ଼ୀ ଭାଇ ଦିଛେ, ଦେଖୁନ୍, ମାତ୍ର 3000 ଟଙ୍କା। ଦେଖୁନ୍, କେତେ ବଢିଆ ଡବଲ ବର୍ଡର ଶାଢ଼ୀ ମିଲୁଛେ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଏଇଟା ବି ଦେଖୁନ୍, କେତେ ସବୁ ନୂଆ ନୂଆ ଡିଜାଇନ। 2600। 2600 ଟଙ୍କା। ଦେଖୁନ୍, କେତେ ବଢିଆ ଶାଢ଼ୀ ଦେଖୁନ୍, କେତେ ବଜେଟ ମିଲୁଛେ। ଆପଣମାନେ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଦେଖୁନ୍, କେତେ ଶସ୍ତା ଦାମରେ ଆପଣମାନେ ସମ୍ବଲପୁର ବଡ଼ବଜାର କୁଷ୍ଟାପଡ଼ାରେ ଆପଣ ନେଇପାରବେ, ଖାସ କରି ସରସ୍ୱତୀ ହ୍ୟାଣ୍ଡଲୁମ୍ରୁ। ଏଇଟା ଗୋଟେ ବହୁତ ବଢିଆ ସେଲର, ଆପଣମାନେ ଆସି ତାଙ୍କ ଦୁକାନ ନେଇପାରବେ। ଏଇଟା ଆସବା 2700 ରେ। ଲକ୍ଷ୍ମୀ ପାଦ ଶାଢ଼ୀ ଦେଖୁନ୍, ମାତ୍ର 2700 ଟଙ୍କା। ଦେଖୁନ୍, କେତେ ବଢିଆ ଡିପ୍ କଲର ଅଛେ। ଦେଖୁନ୍, ବଜେଟ ଶାଢ଼ୀ ହେଲେ ବି କଲର ମାନେ କଣ୍ଟ୍ରାଷ୍ଟ ଦେଖୁନ୍, କେତେ କ୍ୱାଲିଟି ଲାଗୁଛେ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍ ଶାଢ଼ୀଟା ବି। ଏଇଟା ଆସବା 2600 ରେ। 2600 ଟଙ୍କାରେ ଦେଖୁନ୍, ସବୁ ଶାଢ଼ୀ ମାନେ ଥାନ ଶାଢ଼ୀ ଦେଖିଦେମା, ବ୍ଲାଉଜ ପିସ୍। ତାରପରେ ପେପର ବର୍ଡର ଥାନ, ଆମେ ତ ଜଲଦି ଜଲଦି ଦେଖେଇ ଦଉଛୁ, ଆପଣମାନେ ତାର ପୁରା ଫଟୋ ମାଗବେ, ସବୁ ଶାଢ଼ୀର ବି ପୁରା ଫଟୋ ଦେଇ ଦିଆହେବା। ଆଉ ଯଦି ବି ଏଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ଆଚ୍ଛା, ଏଇଟା ପେପର ବର୍ଡର ଥାନ ଦେଖୁନ୍, ବ୍ଲାଉଜ ପିସ୍ ବି ଆସବା। ଏଇଟା ଦେଖୁନ୍, କେତେ ବଢିଆ ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ମାତ୍ର 3000 ରେ ଆସିଯିବା। ଦେଖୁନ୍, କେତେ ବଢିଆ ଶାଢ଼ୀ ଦେଖୁନ୍, ମାତ୍ର 3000 ଟଙ୍କା ପଡ଼ବା। ଏଟା ସ୍କ୍ରିନଶଟ କରୁନ୍, ବ୍ଲାଉଜ ପିସ୍ ଥାଇକରି ଅଛେ, ଏଟା ଅର୍ଡର କରୁନ୍। ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଅଛେ, ହ୍ୱାଟ୍ସଆପ୍ ନମ୍ବର ଫଟୋ ପଠେଇକରି। ତାରପରେ ଦେଖମା। ଏଟା ରେଡ୍ ଆଉ କଫି ହେ, ବ୍ଲାକ୍ ନୁହେଁସେ। ଏଟା ଦେଖୁନ୍ ଆଁଚଲ, ପୁରା କଫି ହେ। ପୁରା coffee, dark coffee. Deep dark coffee ଯେନ୍ଟା। ପୁରା କେତେ ବଢିଆ ଲାଗୁଛେ। ଆଉ ସୂତା ବି ବହୁତ ହି ଫାଇନ୍ ଦିଶୁଛେ ଦେଖୁନ୍। ପୁରା 120 ସୂତା। 120, 120 ସୂତା ଦେଖଲେ ହିଁ ଜଣା ଯିବା। ଏଟା ଆସବା 3000। ମାତ୍ର 3000। 3000 ଟଙ୍କା ଦେଖୁନ୍, 120 ନମ୍ବର ସୂତାର ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ଫେର୍ ହେଭି ଡିଜାଇନ ରେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ଏଟା ଦେଖୁନ୍ ସପ୍ଟା ଡିଜାଇନ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଟା ପୁରା ବଡି। ଆଉ ଏଟା ତାର ବଡି ଦେଖୁନ୍, କେତେ ବଢିଆ ସପ୍ଟା ଡିଜାଇନ। ଏଟା ଯେନ୍ ନାନୀ ପିନ୍ଧିଛନ୍ ହେଟା ନାଇଁ? ହଁ, ଯେନ୍ଟା ପିନ୍ଧିଛେ ହେଟା ପୁରା ଲମ୍ବା ଚଉଡ଼ା, ବହୁତ ବଢିଆ। ବହୁତ ହି ବଢିଆ ଲାଗବା। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀ, ଦେଖୁନ୍ ଏଟା। ପିନ୍ଧଲା ପରେ ଲୁକ୍ ଟା ବେଶୀ ଭଲ। ବେଶୀ ବଢିଆ ଲାଗବା। ଦେଖୁନ୍ ନାନୀ ଯେନ୍ ପିନ୍ଧିଛନ୍, ଦେଖୁନ୍ ପୁରା ଏକ୍ଜାକ୍ଟ ହେଇ ଶାଢ଼ୀ ଆବା। ଯେ ଦେଖୁନ୍ ତ 7-8 ହଜାର ଟଙ୍କା ଶାଢ଼ୀ ବାଇ ଦେଇଛେ ଦେଖୁନ୍। ଏଟା ମାତ୍ର 3500 ଆସବା। ଦେଖୁନ୍ ମାତ୍ର 3500 ଟଙ୍କା। ଦେଖୁନ୍ ପେପର ବର୍ଡର ଥାନ ଇହାନି ବହୁତ ଡିମାଣ୍ଡ ଅଛେ, ଆଉ ସେଲିବ୍ରିଟି ମାନେ ବି ଇହାନି ବହୁତ ହି ପିନ୍ଧୁଛନ୍। ଆପଣ ମାନେ ଦେଖୁନ୍ ଇନ୍ତା ଶାଢ଼ୀ ମାନେ ବି ତାକର ଦୁକାନରୁ ନେଇ ପାରବେ। ତାରପରେ ଦେଖୁନ୍ ଏଟା ବି ପେପର ବର୍ଡର ଥାନ, ଆଉ ଧଡ଼ିଟା କ୍ରସ୍ ଧଡ଼ିରେ ଅଛେ। ଦେଖୁନ୍ ଆଁଚଲ। ଏଇଟା ପୁରା ବଡି। ଏଇଟା ତାର ବଡି ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍, କ୍ରସ୍ ଧଡ଼ି ଦେଖୁନ୍, ପେପର ବର୍ଡର ତାର। ଏଇଟା ବି 3500 ରେ ଆସୁଛେ। 3500 ଟଙ୍କା ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ, ଟେରାକୋଟା ଡିଜାଇନ ରେ ଅଛେ। ତାରପରେ ଦେଖମା, ଡବଲ ସପ୍ତା ଅଛେ ଦେଖୁନ୍, ଆର୍ ସେ ଛଅ ଧଡ଼ି ଟାଇପ ର ପ୍ୟାଟର୍ନ ରେ ବନା ହେଇଛେ। ପୁରା ସପ୍ତା ସପ୍ତା ରେ ଅଛେ। ଆଁଚଲ ଦେଖୁନ୍, ଏଇଟା ତ ଦେଖୁନ୍, ଇନ୍ତା ଶାଢ଼ୀ ଆପଣ ମାନେ ଦେଖବାର୍ ଲାଗି ବି କାହିଁ ନା ପାନ, ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ଆପଣ ମାନେ ସରସ୍ୱତୀ ହ୍ୟାଣ୍ଡଲୁମ୍ ରୁ ନେଇ ପାରବେ, ପୁରା ଖାସ ଖାସ। ଏଇଟା ବି 3500 ରେ ଆସିଯିବା। ମାତ୍ର? ମାତ୍ର 3500। ଦେଖୁନ୍, କେତେ ସୁନ୍ଦର ଯେ ଶାଢ଼ୀ ଦେଖୁନ୍, ମାତ୍ର 3500 ଟଙ୍କାର ଶାଢ଼ୀର କ୍ୱାଲିଟି ଟିକେ ଦେଖୁନ୍। ଏଇଟା ଦେଖୁନ୍, ତାରପରେ ଆସିଲା ଏଇଟା ତ ଅଲ୍ ଟାଇମ୍, ତାର ମାନେ ଏଇଟା ସବୁବେଲେ ସେଲିଂ ଶାଢ଼ୀ ଦେଖୁନ୍, ଏଇଟା ଏଇ ଆଁଚଲଟା ପୁରା ବଢିଆ ଲାଗ୍ସି। ଗଛ ତଲେ ତଲେ ହରିଣ ସେ ଆଁଚଲଟା। ଏଇଟା ଦେଖୁନ୍, କଲସ ଡିଜାଇନ ର ଶାଢ଼ୀ, ଏଇଟା ବି ଫାଇନ୍ କ୍ୱାଲିଟିର ସୂତା, ହାତୀ ଡିଜାଇନ ର। 120, 120 ସୂତା ଆସବା। ଦେଖଲେ ହିଁ ଜାନବେ, ଦେଖୁନ୍ କେତେ ବଢିଆ କ୍ୱାଲିଟିର ସୂତା। ମାତ୍ର 3800 ପଡବା। ଦେଖୁନ୍, ମାତ୍ର 3800 ଟଙ୍କାରେ ଦେଖୁନ୍ ଆପଣ ମାନେ ନେଇ ପାରବେ। ତାରପରେ ଦେଖୁନ୍, ପରଭା ଡିଜାଇନ ର ଅଛେ। ଏଇଟା ବି ବ୍ଲାଉଜ ପିସ୍ ଆସବା ଏଇଥିରେ। ଏଇଟା ଦେଖୁନ୍, ଏଇଟା ଦେଖୁନ୍, ଆଁଚଲ। Blouse piece. Blouse piece ବି ଆସିଯିବା। ଏଇଟା ବଡି ସାଇଡ୍। ଏଇଟା ବଡି ସାଇଡ୍ ଟା ଦେଖୁନ୍, ଏକ ନମ୍ବର ଲାଗୁଛେ। ଏଇଟା ଆସିଯିବା 3200 ରେ। ଏଇଟା ବି ଦେଖୁନ୍, 3200 ଟଙ୍କାରେ ଦେଖୁନ୍ ଆପଣ ମାନେ ନେଇ ପାରବେ। ତାରପରେ ଦେଖମା, ପେରି ପେରି ମଡେଲ ର ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ବଡି ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସବା। ଦେଖୁନ୍ କେତେ ବଢିଆ ସୁନ୍ଦର ଦିଶୁଛେ ଶାଢ଼ୀ ମାନେ, ଯେନ୍ଟା ଦେଖବେ ଏଟା ପସନ୍ଦ ଲାଗୁଛେ ଦେଖୁନ୍। ଏଇଟା ମାତ୍ର 3500 ପଡବା। ଦେଖୁନ୍, ମାତ୍ର 3500 ଟଙ୍କା। ଦେଖୁନ୍ କେତେ ବଢିଆ ପେପର ବର୍ଡର, 5500-5000 ଟଙ୍କା ଡିଜାଇନ ବାଇ ଦେଇଛେ। ଦେଖୁନ୍, ମାତ୍ର 3500 ଟଙ୍କାରେ ବେଲେ ବିଶ୍ୱାସ ନାଇଁ ଲାଗେ। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ସୁନ୍ଦର ଡିଜାଇନ ମାନେ ଦେଖୁନ୍। ଆଜିର କଲେକ୍ସନ ରେ ଦେଖୁନ୍, ଯେନ୍ଟା ଦେଖବେ ସେଟା ହିଁ ପସନ୍ଦ ଲାଗବା, ଖାସ ଲାଗଲା। ଏଇଟା ଆସିଯିବା 3700 ରେ। ଦେଖୁନ୍, 3700 ରେ ଦେଖୁନ୍, ଇଦି ବ୍ଲାଉଜ ପିସ୍ ମାନେ ବି ଆସିଯିବା। ବ୍ଲାଉଜ ପିସ୍ ମାନେ ବି ଆସିଯିବା। ପଚରାବାର ହିଁ ନା ପଡେ। ଦେଖୁନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ ଆପଣ ସ୍କ୍ରିନଶଟ କରି ବୁକିଂ କରୁନ୍। ତାରପରେ ଦେଖମା କଲେକ୍ସନଟା, ଟେରାକୋଟାର ଚକ୍ର ଡିଜାଇନଟା ଅଛେ। ଏଇଟା ଦେଖୁନ୍, ଏଇଟା ଦେଖୁନ୍ ଆଁଚଲ, ଏଇଟା ତାର ବଡି ଦେଖୁନ୍, ହାତୀର ଡିଜାଇନ ଅଛେ, ଆର୍ ଦେଖୁନ୍ ଟେରାକୋଟାର ଚକ୍ର ଡିଜାଇନ ଅଛେ। ଏଇଟା ଆସିଯିବା ମାତ୍ର 4000 ରେ ଆସିଯିବା। ଏଇଟା ଦେଖୁନ୍, ମାତ୍ର 4000 ଟଙ୍କାରେ ଆସିଯିବା। ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖମା। ଟେରାକୋଟାରେ ଆସିବା। ଟେରାକୋଟାର ବେଲୁନ ଡିଜାଇନ ଦେଖୁନ୍, ଆଉ ମେହେନ୍ଦି ଧଡ଼ି ଆଁଚଲ, ଏଇଟା ଦେଖୁନ୍ ଆଁଚଲ। ଆର୍ ଏଟା ତାର ଏଥିରେ ବ୍ଲାଉଜ ୱାର୍କ ବି ଆସିଯିବା। ଏଥିରେ ଫିର ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ଦେଖୁନ୍। ଆସିଯିବା। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ଏଟା ଆଁଚଲ ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ। ଆଉ ବହୁତ ଲୋକ ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ପସନ୍ଦ କରସନ୍। ଏଟାର ଦାମଟା କାଣା ଆସବା? 4200 ଆସବା। ମାତ୍ର 4200 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା। ଟେରାକୋଟାରେ ଟିକଡ଼ି ଟିକଡ଼ି ଡିଜାଇନ ଅଛି। ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ସ୍କୋୟାର ଡିଜାଇନ ଅଛି ଦେଖୁନ୍, ଟେରାକୋଟା ସବୁ ନୂଆ ନୂଆ ପ୍ରିଣ୍ଟ ଉପରେ ଅଛି ଦେଖୁନ୍। ବଜେଟ ରେ ହେଲେ ବି ଦେଖୁନ୍ ଆପଣଙ୍କୁ ପୁରା ପସନ୍ଦ ଲାଗିବା ଦେଖୁନ୍। ଏଟା ମାତ୍ର 4300 ପଡବା। 4300 ରେ ଦେଖୁନ୍, ବ୍ଲାଉଜ ପିସ୍ ଥାଇକି ଦେଖୁନ୍ କେତେ ବେଷ୍ଟ କ୍ୱାଲିଟିର ଶାଢ଼ୀଟା ଆପଣ ମାନେ ନେଇ ପାରବେ। ତାରପରେ ଦେଖମା, ଟେରାକୋଟା ଡିଜାଇନ ଏଟା ବି ଅଛି। ଏଟା ବି ଦେଖୁନ୍, ବହୁତ ହି ଫେମସ ଡିଜାଇନ ଟେ। ଆଡ଼େ ଦେଖବେ ପ୍ରାୟ ସବୁ ଆଡ଼େ ଏଟା ବହୁତ ହି ଚଲସି ଶାଢ଼ୀ ମାନେ। ଏଟା ବି 4300 ପଡବା। 4300 ଟଙ୍କା ଦେଖୁନ୍, କେତେ ଫାଇନ୍ ଦିଶୁଛେ ଶାଢ଼ୀ ଦେଖୁନ୍। 4300 ଟଙ୍କାରେ ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ହିଁ ଲାଗିଯିବା। ତାରପରେ ଦେଖମା, ଏ ଦେଖୁନ୍ ଆଁଚଲ, କେତେ ଫାଇନ୍ କାମ ହେଇଛେ ଦେଖୁନ୍, ଲକ୍ଷ୍ମୀ ପାଦର ଆଁଚଲଟେ ଅଛେ, ଆଉ ବଡି ବି ଲକ୍ଷ୍ମୀ ପାଦର ଡିଜାଇନ ଅଛେ, ରାମା ଗ୍ରୀନ ବ୍ଲୁ ଧଡ଼ି ଆଁଚଲ। ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଲାଇଟ୍ କଲର ର ଗୁଟେ ଦେଖୁନ୍ ସେ ଫେରା ଡିଜାଇନ ଟାଇପ ର ଅଛେ, ଆଉ ଇଆଡ଼େ ଦେଖୁନ୍ ଧଡ଼ି ବି କେତେ ଏଟା 4500 ରେ ଆସବା। 4500 ଟଙ୍କାରେ ଆସିଯିବା ଦେଖୁନ୍, ବହୁତ ହି ସୁନ୍ଦର ଶାଢ଼ୀଟେ। ତାରପରେ ଦେଖମା ରାମା ଗ୍ରୀନ କଲର, ଏଟା ଦେଖୁନ୍ ବ୍ଲୁ ଧଡ଼ି ଆଁଚଲ, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲ, ସାଇନିଂ ଫେର୍ ଆଉଛେ ଦେଖୁନ୍, ଡବଲ କଲର ଆଉଛେ, ଗୋଟେ ସାଇଡ ଗୋଟେ କଲର ଦେଇଛେ। ଏଟା 4300 ପଡବା। ଏଟା ବି ଦେଖୁନ୍ 4300 ଟଙ୍କା ମାତ୍ର। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଏଟା ବି ଦେଖୁନ୍ ଡିପ୍, ତାର ମାନେ ପର୍ପଲ ଅଛେ, ଆଉ ଏଟା ଦେଖୁନ୍ ଲାଇଟ୍ କଲର ର ଦେଖୁନ୍ ସେ ଡବଲ ଧଡ଼ି ଉଷାର ଯେନ୍ ଅଛେ ଧଡ଼ିଟା ଆଉ ବି ସୁନ୍ଦର ଲାଗୁଛେ ଦେଖୁନ୍। ଏଟା ବି 4300। 4300 ଦେଖୁନ୍, ପୁରା ନୂଆ ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ ଦେଖୁନ୍, ଖାସ ଖାସ କଲେକ୍ସନ ଆପଣ ମାନେ ନେଇ ପାରବେ। ତାରପରେ ଦେଖମା, ଏ ଦେଖୁନ୍ ଆଁଚଲ। ଏଟା ପୁରା ବଡି। ଏଟା ତାର ପୁରା ବଡି ଦେଖୁନ୍, ଟେରାକୋଟା ଡିଜାଇନ ଅଛେ। 4500 ରେ। ଏଟା ବି ଦେଖୁନ୍ ମାତ୍ର 4500 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏ ଦେଖୁନ୍ ଆଁଚଲ। ଏଟା ଫୁଲ ବଡି। ଫୁଲ ବଡି ଦେଖୁନ୍, ଏକ ନମ୍ବର। ରାମା ଗ୍ରୀନ ରେ ଅଛେ। ରାମା ଗ୍ରୀନ କଲର ରେ ଅଛେ। ଏଟା ଆସବା 4300। ଏଟା ବି ଦେଖୁନ୍ 4300 ଟଙ୍କା ମାତ୍ର। ଏଟା ତ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, କେତେ ବଢ଼ିଆ ଲାଇଟ୍ କଲର ରେ, ୟାନି ବହୁତ ହି ଡିମାଣ୍ଡ ଅଛି। ଦେଖୁନ୍, ଅଫିସ ପାତି ଯିବାର ଲାଗି କେନ୍ସି ଏନ୍ତା ତାମାନେ ଆପଣ ଯଦି କାମରେ ଯାଉଛନ୍ ବେଲେ, ଶାଢ଼ୀ ମାନେ ନେଇଥିବେ ବେଲେ ବହୁତ ହି ସୁନ୍ଦର ଲାଗବା। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। ଏଟା ବି 4300। ଏଟା ବି 4300 ଟଙ୍କା ମାତ୍ର। ତାରପରେ ଦେଖମା, ଏଟା ବି ଦେଖୁନ୍, ବହୁତ ହି ଭାଇରାଲ ଡିଜାଇନ, ଟେରାକୋଟାର ଚକ୍ର ଡିଜାଇନ। ଏଟା ଦେଖୁନ୍, ଏଟା ହେଲା ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍। ଆଉ ବଡି ଦେଖୁନ୍, ଏତେ ବଢ଼ିଆ ସାଇନିଂ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ସବୁ ବଡ଼ ଶାଢ଼ୀର ଡିଜାଇନ ମାନେ। ଏଟା ସବୁ ବଡ଼ ଶାଢ଼ୀର ଡିଜାଇନ, ଲେକିନ୍ ଆପଣଙ୍କୁ ପୁରା ବଜେଟରେ ମିଲୁଛେ। ପୁରା 4500ରେ ଆସିଯିବା। 4500 ଟଙ୍କା ଦେଖୁନ୍। ସେଥିଲାଗି ତ ଦେଖୁନ୍, ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ା ସରସ୍ୱତୀ ହ୍ୟାଣ୍ଡଲୁମ୍‌ରେ ଏଥିଲାଗି ଏନ୍ତା ଶାଢ଼ୀ ମାନେ ମିଲସି ବୋଲି ଯାତ୍ରା ବି ଭିଡ଼ ଦେଖୁନ୍। ଇ ଶାଢ଼ୀର କ୍ୱାଲିଟି ଦେଖୁନ୍, ଦେଖେଇଦେମି ଦେଖୁନ୍, ଏଟା ଆଁଚଲ ପାଟ ଧଡ଼ି ଅଛେ, କେନ୍ତା ଲାଗୁଛେ। ଶାଢ଼ୀ। ପୁରା 4K ଶାଢ଼ୀ ଯେନ୍ଟା ନାଇଁ କହେସନ୍, ଏଇଟା ସେ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ସପ୍ତାର ଡିଜାଇନ ଅଛେ, ପାଟ ଧଡ଼ିରେ ଅଛେ। ଆଉ ଏଟା ମାତ୍ର 5000ରେ ମିଲବା। ଦେଖୁନ୍, 5000 ଟଙ୍କା ଦେଖୁନ୍, ଏନ୍ତା ଶାଢ଼ୀ ମିଲବା। ଦେଖୁନ୍, ଶୋରୁମ୍ ମାନକୁ ଖୋଜବେ ବେଲେ ବି କ୍ୱାଲିଟି ଶାଢ଼ୀ ନାଇଁ ମିଲବା, ହେଲେ ସରସ୍ୱତୀ ହ୍ୟାଣ୍ଡଲୁମ୍‌ରେ ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଟା ନବକୋଠି ପ୍ୟାଟର୍ନରେ ଅଛେ ଦେଖୁନ୍। ଏଟା ଦେଖୁନ୍, ମାଛ ଧଡ଼ିରେ ଅଛେ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ମାଛ ବି ଅଛି। ଏଟା ତାର ବ୍ଲାଉଜ ପିସ୍ ୱାର୍କ କରି ଅଛେ ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ। ମାତ୍ର ଆସିଯିବା, 7000ରେ ଆସିଯିବା। ଦେଖୁନ୍, ଏତ୍କି ହେଭି ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍। ଏଟା ମାନେ ଇଟା ଶାଢ଼ୀ ମାନେ ରିଲ୍ସ ବନେଇକରି ଭାଇରାଲ ଅଛି ଦେଖୁନ୍। ତାଙ୍କର ଦେଖୁନ୍, ଯେନ୍ ଶାଢ଼ୀ ଦେଖବେ, ଏନ୍ତା ରିଲ୍ସ ବନାଲା ବତିରିଆ ଶାଢ଼ୀ ମାନେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଟା ରାମା ଗ୍ରୀନ, ବ୍ଲୁ କଲରର ବୋଇତ ଡିଜାଇନ ଅଛେ, ତଲେ ଫେର୍ ରାମା ଗ୍ରୀନ କଲର, ଏଟା ଦେଖୁନ୍ ମାଛ ଧଡ଼ିରେ ଅଛେ, ଫାଇନ୍ କ୍ୱାଲିଟିର ଶାଢ଼ୀ। ଏଟା ବି 7000ରେ ଆସିଯିବା। ଏଟା ବି ଦେଖୁନ୍ 7000 ଟଙ୍କା ଦେଖୁନ୍ ଆପଣମାନେ ନେଇ ପାରବେ। ତାରପରେ ଆସିଗଲା ଦେଖୁନ୍ ସପ୍ଟାର, ଜଏଣ୍ଟ ସପ୍ଟା, ଡବଲ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ତାର ବଡିରେ ଦେଖୁନ୍। ଏକ ନମ୍ବର ଲାଗୁଛେ ଦେଖୁନ୍, ଡବଲ, ତାର ମାନେ ସପ୍ଟା ଡିଜାଇନ ଅଛେ, ଡବଲ ଧଡ଼ିରେ। ଡବଲ ଧଡ଼ି ଉପରେ। ଏଟା ମାତ୍ର 7800 ପଡ଼ବା। ଦେଖୁନ୍, 7800ରେ ଦେଖୁନ୍ କେତେ ହେଭି ଡିଜାଇନଟେ ଆପଣମାନେ ନେଇ ପାରବେ, ପୁରା ପସନ୍ଦ ଲାଗିବା ସାଙ୍ଗେ ସାଙ୍ଗେ। ତାରପରେ ଦେଖମା ଏଟା, ଏଟା ଦେଖୁନ୍ ଆଁଚଲ, ଆଉ ଏଟା ବଡି ଦେଖୁନ୍ କେତେ ବଢ଼ିଆ ମାଛ ଧଡ଼ିରେ ଅଛେ, ଚଉଡ଼ା ଧଡ଼ିରେ ଅଛେ। ଆଉ ଚଉଡ଼ା ଧଡ଼ିର ବି ଇହାନି ବହୁତ ହି ଚାହିଦା। ଆଉ ବଡି ଦେଖୁନ୍ ରାମା ଗ୍ରୀନ କଲର ଅଛେ। ଏଟା ଆସିଯିବା 7000ରେ। ଏଟା ବି ଦେଖୁନ୍ ମାତ୍ର 7000 ଟଙ୍କା ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଟା ଦେଖୁନ୍ ସପ୍ଟା ବାଲା ଶାଢ଼ୀ ଯେନ୍ ମାନେ ପସନ୍ଦ କରସନ୍, ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଏଟା ଆଠ ଧଡ଼ି ବି ଅଛେ। ଆଠ ଧଡ଼ି ବି ଅଛେ। ଆଁଚଲ ଦେଖିଲେ, ତାର ବ୍ଲାଉଜ ପିସ୍ ବି ଦେଖୁନ୍ କେତେ ବଢ଼ିଆ ହାଫ୍ ହାଫ୍‌ରେ ଅଛେ। ଫାଇନ୍ କ୍ୱାଲିଟି ଶାଢ଼ୀ ଦେଖୁନ୍। ଇ ଶାଢ଼ୀ ମାନେ ଦେଖୁନ୍, ଇ କଲେକ୍ସନ ମାନେ ଆପଣମାନେ ଦେଖବାର୍ ଲାଗି ବି କାହିଁ ନା ପାନ୍। ଏଟା ମାତ୍ର ଆସିଯିବା 8000ରେ। ଦେଖୁନ୍, ଏତ୍କି ହେଭି ଶାଢ଼ୀ ବି ଦେଖୁନ୍, ମାତ୍ର 8000ରେ ଡବଲ ସପ୍ଟା ଥାଇକରି ଫେର୍ ଆଠ ଧଡ଼ିର ବେଷ୍ଟ କ୍ୱାଲିଟି ଶାଢ଼ୀ ମାନେ ଦେଖୁନ୍, ଆପଣଙ୍କର ଲାଗି ମିଲି ଯାଉଛେ ସରସ୍ୱତୀ ହ୍ୟାଣ୍ଡଲୁମ୍, ସମ୍ବଲପୁର, ବଡ଼ ବଜାର, କୁଷ୍ଟାପଡ଼ାରେ। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଡବଲ ସପ୍ଟାରେ ଅଛେ। ଏଟା ଆସିଯିବା 7500ରେ, ଡବଲ ସପ୍ଟା। 7500ରେ। ଷ୍ଟାର ସପ୍ଟା। ଡବଲ ସପ୍ଟା ଦେଖୁନ୍, 7500ରେ। ଆଉ ତାଙ୍କର ଦୁକାନକେ ଯେନ୍ ମାନେ ଆସୁଛନ୍, ତାଙ୍କର ଯେନ୍ ନମ୍ବର ଦିଆ ହେଇଛେ, କଲ୍ କରିକି ଆସବେ। ଯଦି ଆସୁଛନ୍ ବେଲେ ବି କେତେ ଦୂର ହେଲେନ ବୋଲି କଲ୍ କରବେ, ନିଜେ ଯାଇକି ରିସିଭ୍ କରିକି ଆନବେ। ତାଙ୍କର ଘର ଟିକେ ତା ଭିତରେ ଅଛେ, ଆପଣ ମାନେ ଜାନି ନା ପାରନ୍। ଯଦି ବି ଆଉଛନ୍, କଲ୍ କରବେ। ଦେଖୁନ୍, ଏଟା ବ୍ଲାଉଜ ପିସ୍ ୱାର୍କ। ୱାର୍କ ଆସବା। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। ଏଟା ଆସିଯିବା 8000। 8000 ଟଙ୍କା ଦେଖୁନ୍, ଚାର ଲାଇନ୍ ସପ୍ଟା ଅଛେ, ପ୍ଲସ୍ ରାମା ଗ୍ରୀନ ବ୍ଲୁ ଧଡ଼ି ଆଁଚଲ। ତାରପରେ ଦେଖମା ଡବଲ ଧଡ଼ି, ଡବଲ ସପ୍ଟା। ଆଉ କାମ ଦେଖୁନ୍ ଶାଢ଼ୀର, ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପୁରା ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ଖାସ୍ କଲେକ୍ସନ ପୁରା ଦେଖୁନ୍, ସାର୍ ହି ପସନ୍ଦ ଲାଗିବ। ଦେଖୁନ୍, ସବୁ କମ୍ବିନେସନ ଅଛେ ଏଠି, ଆଉ କଲରଫୁଲ ଦିଶୁଛେ ଶାଢ଼ୀଟା। ଏଟା ମାତ୍ର 8000 ପଡ଼ବା। ଏଟା ଦେଖୁନ୍, 8000 ଟଙ୍କା ଦେଖୁନ୍, ପୁରା ଶୋରୁମ୍ କ୍ୱାଲିଟି ଶାଢ଼ୀ, ଫାଇନ୍ କ୍ୱାଲିଟି ଶାଢ଼ୀ। ତାରପରେ ଦେଖମା ଟ୍ରିପଲ ସପ୍ଟା। ସିଙ୍ଗଲ ଧଡ଼ି। ସିଙ୍ଗଲ ପୁରା ଧଡ଼ି ଦେଖୁନ୍। ପାଟ ବାଗିର ସାଇନିଂ ଆସୁଛେ। ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ପୁରା ପାଟ ଧଡ଼ି ଅଛେ, ପାଟ ବାଗିର ସାଇନିଂ ବି ଆଉଛେ। ଏଟା ମାତ୍ର ଆସିଯିବା 8500 ଆସିଯିବା। ଏଟା ଦେଖୁନ୍, 8500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ଏଇ କଲେକ୍ସନଟା। ତାରପରେ ଦେଖୁନ୍, ଟ୍ରିପଲ ସପ୍ଟା ଛଅ ଧଡ଼ିରେ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆର ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। ପୁରା କଲର ଦେଖୁନ୍, ପୁରା ଦେଖୁନ୍ ସାର୍, ଯେନ୍ଟା ପସନ୍ଦ ଲାଗିବା ଆପଣଙ୍କର ପୁରା ଫେଭରେଟ କଲର, ମାନେ କେନ୍ତା କାମ ହେଇଛେ ଦେଖୁନ୍, ସପ୍ଟାର ପୁରା ଫିନିସିଂ ଦେଖୁନ୍, ଶାଢ଼ୀର ଲେଭେଲ ଟିକେ ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ଆପଣମାନେ ନେଇ ପାରବେ। ତାରପରେ ଦେଖମା କ୍ରସର ସପ୍ଟା। ତିନ୍ ଲାଇନ୍ ସପ୍ଟାରେ। ଦେଖୁନ୍ ଆଁଚଲ, ଏଟା ଫେର୍ ତିନ୍ ଲାଇନ୍ ସପ୍ଟା ବାଲା ଶାଢ଼ୀ, ଏତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଏଟା ଆସିଯିବା ମାତ୍ର 9000ରେ ଆସିଯିବା। ଏ ଦେଖୁନ୍, ମାତ୍ର 9000 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ ଟ୍ରିପଲ କ୍ରସ୍ ସପ୍ଟା ଶାଢ଼ୀ। ତାରପରେ ଦେଖୁନ୍ ଷ୍ଟାର ସପ୍ଟା। ଷ୍ଟାର ସପ୍ଟା, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଟ୍ରିପଲ ଷ୍ଟାର ସପ୍ଟା ଦେଖୁନ୍, ଭାଇରାଲ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ବି 9000ରେ ଆସିଯିବା। 9000 ଟଙ୍କାରେ ଆସିଯିବା ଦେଖୁନ୍, ସରସ୍ୱତୀ ହ୍ୟାଣ୍ଡଲୁମ୍, ସମ୍ବଲପୁର ବଡ଼ ବଜାରରେ ଆପଣମାନେ ନେଇ ପାରବେ। ଟ୍ରିପଲ ଷ୍ଟାର ସପ୍ଟା ବି ଦେଖୁନ୍, ତାଙ୍କନୁ କେତେ ଶସ୍ତା ଦାମରେ ମିଲୁଛେ। ତାରପରେ ଦେଖୁନ୍ ଡବଲ ସପ୍ଟା, ଏ ଦେଖୁନ୍ ଆଁଚଲ, ଆଁଚଲ ବି ଦେଖୁନ୍ ଜଙ୍ଗଲ ଡିଜାଇନ ଅଛେ, ବ୍ଲାଉଜ ପିସ୍ ୱାର୍କ ଅଛେ ଫେର୍। ଆସବା। ଏଟା ଆସିଯିବା 9000। ତାର ବଡି ଦେଖୁନ୍, ଏଟା ବି ଦେଖୁନ୍ 9000 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର କଲେକ୍ସନ, ପୁରା ଭାଇରାଲ କଲେକ୍ସନ। ତାରପରେ ଦେଖୁନ୍ ମାଛର ସପ୍ଟା ଶାଢ଼ୀ। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଟ୍ରିପଲ ସପ୍ଟା ଦେଖୁନ୍, ମାଛର ସପ୍ଟା। ଏଟା ଆସିଯିବା 9000ରେ ଆସବା। ଏଇଟା ଦେଖୁନ୍, ମାତ୍ର 9000 ଟଙ୍କାରେ ଦେଖୁନ୍, ମାଛ ସପ୍ତାର ଶାଢ଼ୀ ମିଲି ଯାଉଛେ। ତାରପରେ ଦେଖମା କୋଣାର୍କ ମନ୍ଦିର ଡିଜାଇନ, ଲାଇଟ୍ କଲରରେ ଅଛେ। ଆର ତାର ଧଡ଼ିଟା ତାର ୟୁନିକ୍ ଲାଗଲା, ଦେଖୁନ୍ ଆଞ୍ଚଲ। ପୁରା ଧଡ଼ି ନୂଆ ଅଛି। ନୂଆ ଷ୍ଟାଇଲର ଧଡ଼ି। ଏଟା ନୂଆ, ଏନ୍ତା ଧଡ଼ି କେନ୍ସି ଶାଢ଼ୀରେ ନାଇଁ ନ। ନାଇଁ ନ, ଦେଖୁନ୍, ପୁରା ନୂଆ ଧଡ଼ି ଅଛେ, ବହୁତ ହି ବଢ଼ିଆ କ୍ୱାଲିଟି ଦେଇଛେ। ତାକୁ ତାର ଧଡ଼ି ଦେଖିକିରି ଆପଣ ଜାନି ପକାବେ କେନ୍ ଫିନିସିଂର, କେନ୍ ଲେଭେଲର ଶାଢ଼ୀ ତାଙ୍କର ଦୁକାନେ। ପୁରା କପଡ଼ା ଛୁଇଁବେ ବେଲେ ପୁରା ସଲି ଯିବା। ପୁରା ହେତ୍କି ଫିନିସିଂ ଶାଢ଼ୀ। ତାରପରେ ବି ଦେଖୁନ୍ ଏଟା। ଏଇଟା ଦେଖୁନ୍ ଆଞ୍ଚଲ। ପୁରା ଶାଢ଼ୀର କେନ୍ତା ଲାଗୁଛେ ଲୁକ୍‌ଟା ଦେଖୁନ୍। ଏଇଟା ଦେଖୁନ୍, ସେ କଦଳୀ ଗଛର ପୁରା ଡିଜାଇନ ଅଛି। ପାଟ ବାଗି ଲାଗୁଛେ। ପୁରା ପାଟ ବାଗି ଲାଗୁଛେ, ଏଟା ବି ଭାଇରାଲ ଡିଜାଇନ ଶାଢ଼ୀ ଦେଖୁନ୍। ଆଉ ଆପଣ ଦେଖୁନ୍ ହରିଣ ଡିଜାଇନର ଶାଢ଼ୀ ଦେଖୁନ୍। ସବୁଥିରେ ବ୍ଲାଉଜ ପିସ୍ ମାନେ ଆସିଯିବା। ଏଇ ବ୍ଲାଉଜ ପିସ୍ ମାନେ ଆସିବା, ଆପଣଙ୍କୁ ପଚରାବାର ହିଁ ନା ପଡ଼େ। ଦେଖୁନ୍, ଏଇଟା ସବୁ ଏକ୍ସପେନ୍ସିଭ ଶାଢ଼ୀ ମାନେ, ବ୍ଲାଉଜ ପିସ୍ ମାନେ ଏଥି ସବୁ ଦିଆହେସି। କେତେ ବଢ଼ିଆ ଲାଗୁଛି। ତାର ଦାମ କେତେ କହିଲେ କି? ଏଟା କେତେ କହିଲେ କି? ଏଟାର ଦାମ ଜାନବାର ଲାଗି ଆମକୁ କଣ୍ଟାକ୍ଟ କରବେ ବେଲେ ଆମେ ଦାମ କହିଦେମୁ। ସେ ଫୋନ ରେ କହିଦେବେ, ଦେଖୁନ୍, ଯାହାକୁ ଦାମ ଦରକାର। ତାରପରେ ଦେଖମା, ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଏଟା ବଡି। ବଡି ଦେଖୁନ୍, ଏକ ନମ୍ବର ଲାଗୁଛି ଦେଖୁନ୍। କଲର ପୁରା କଣ୍ଟ୍ରାଷ୍ଟ କଲର ମାନେ ଅଛି। କେତେ ବଢ଼ିଆ ଲାଗୁଛେ ଦେଖୁନ୍, କଣ୍ଟ୍ରାଷ୍ଟ କଲର ମାନେ ଦେଖୁନ୍, କେତେ କ୍ୱାଲିଟି ଦେଇଛେ ଦେଖୁନ୍, ଆପଣ ମାନେ ନେଇ ପାରବେ। ତାରପରେ ଦେଖୁନ୍, ସପ୍ତାର ଡିଜାଇନଟେ ଅଛେ। ଆଉ ଇ କ୍ୱାଲିଟି ଶାଢ଼ୀ ଆପଣ କାହିଁ ଖୋଜି ଆସୁନ୍ ବି, ଇ କ୍ୱାଲିଟି ଶାଢ଼ୀ ମାନେ ଆପଣ ମାନେ ନା ପାନ୍। ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍, ପୁରା ଶୋରୁମ ନୁ ବି। ସପ୍ତାରେ ତ ବ୍ଲାଉଜ ପିସ୍ ନାଇଁ ଥାଏ, ଲେକିନ୍ ଏଥିରେ ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ଥାଇକି ତାର ସାଙ୍ଗେ ସାଙ୍ଗେ ପ୍ଲସ୍ ବ୍ଲାଉଜ ପିସ୍ ୱାର୍କ ବି ଅଛି ଦେଖୁନ୍। ସପ୍ତା ଡିଜାଇନ ଦେଖୁନ୍, ଆପଣ ମାନେ ନେଇ ପାରବେ। ତାରପରେ ଦେଖମା, ଆର ଧଡ଼ି ଏଇଟା ବି କେତେ ପ୍ରିମିୟମ କ୍ୱାଲିଟି ଶାଢ଼ୀ ଦେଖୁନ୍ ଆଞ୍ଚଲ। ଆର ତାର ବଡିଟା ଦେଖୁନ୍, କେତେ ବଢ଼ିଆ ଗଛ ଡିଜାଇନ ହେଇଛେ। ତାକୁ ଦୁକାନକେ ଆସିକରି ଆପଣ ମାନେ ନେଇ ପାରବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣ ମାନେ ଯେନ୍ ମାନେ ବି ନେବେ ପୁରା ପସନ୍ଦ କରବେ। ସାଙ୍ଗେ ସାଙ୍ଗେ। ଆଜିର ଭିଡିଓର ପୁରା ଲାଷ୍ଟ କଲେକ୍ସନ। ଆଜିର ଲାଷ୍ଟ କଲେକ୍ସନଟା ଦେଖୁନ୍। ଭିଡିଓଟା ଲମ୍ବା ନାଇଁ ହେଲେ ବି ଆପଣଙ୍କର ଲାଗି ଯେନ୍ ଯେନ୍ କଲେକ୍ସନ ଦେଖାଲା ସବୁ ନୂଆ ଫ୍ରେଶ କଲେକ୍ସନ ଦେଖୁନ୍। ଏଠି ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ ସପ୍ତାର ଅଛେ, ଦେଖୁନ୍ କେତେ ବଢ଼ିଆ ଛଅ ପାଞ୍ଚ ଧଡ଼ି ଅଛେ। ଶାଢ଼ୀକେ ପିନ୍ଧଲେ ତାର ଲୁକ୍ ପୁରା ମସ୍ତ ଲାଗବା। ମସ୍ତ ଲାଗବା ଦେଖୁନ୍। ଏଇ ଶାଢ଼ୀ ମାନେ ଦେଖୁନ୍ ଆପଣ ମାନେ। ଶାଢ଼ୀ ପୁରା ପିନ୍ଧଲେ ତାର ଲୁକ୍‌ଟା ବେଶୀ ବଢ଼ିଆ ଲାଗବା। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇ ଶାଢ଼ୀ ମାନେ ଦେଖୁନ୍, ଆପଣ ମାନେ ଅନଲାଇନ ବି ମଗେଇ ପାରବେ କି ତାଙ୍କର ଦୁକାନକେ ଆସିକି ନେଇ ପାରବେ। ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। କଫିରେ। କଲେକ୍ସନ କେତନି କେତେ ଅଛି, ଲେକିନ୍ ସବୁ କଲେକ୍ସନ ଦେଖେଇ ନା ହୁଏ ଗୁଟେ ଭିଡିଓରେ। ଏଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ଆପଣ ମାନେ ଯଦି ତାର ଡିଟେଲ ଜାନବାର ଲାଗି ଆପଣ ମାନେ ହ୍ୱାଟ୍ସଆପ୍ କରବେ, ଇ ଫଟୋ ପଠେଇକିରି ପଚରାବେ ବେଲେ ଆପଣଙ୍କୁ ଡିଟେଲ ବତେଇ ଦିଆହେବା। ଆର ଯେନ୍ ରେଟ୍ ଲାଗବା ଆପଣଙ୍କୁ ପୁରା ହୋଲସେଲ ରେଟ୍ ଲାଗବା, ଆପଣଙ୍କୁ ପୁରା ସାଙ୍ଗେ ସାଙ୍ଗେ ପସନ୍ଦ କରିଦେବେ, ହେତ୍କି ଗ୍ୟାରେଣ୍ଟି, ହେତ୍କି କ୍ୱାଲିଟି ଶାଢ଼ୀ। ଆଉ ବି କଲେକ୍ସନ ଅଛି, ଆପଣ ମାନେ ତାଙ୍କର ଦୁକାନକେ ଆସୁନ୍। ତାଙ୍କର ଦୁକାନର ଆଡ୍ରେସ ଫେର୍ କହିଦଉଛେ, ସମ୍ବଲପୁର ବଡ଼ ବଜାର, କୁଷ୍ଟାପଡ଼ା, ଆଉ ସମ୍ବଲପୁର ସମଲେଇ ମନ୍ଦିର ପାସ୍କେ ଆସିଯିବେ କି ଆପଣ ମାନେ ତାଙ୍କୁ କଲ୍ କରବେ, ନିଜେ ଯାଇକି ରିସିଭ୍ କରିକି ଆନବେ କି ଆପଣଙ୍କୁ ରାସ୍ତା ବତେଇଦେବେ, ଆଉ ଆପଣ ମାନେ ଆସିକରି ଇ ତାଙ୍କର ଦୁକାନରୁ ନେଇ ପାରବେ। ଆଉ ଯେନ୍ ମାନେ ବି ଆସି ନା ପାରନ୍, ଅନଲାଇନ ଯଦି ମଗାବାର ଲାଗି ଚାହୁଁଛନ୍, ଯେନ୍ସି ଶାଢ଼ୀ ବି ଇଟା ଦେଖି ପସନ୍ଦ ଲାଗିଛେ, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ବି ମଗେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକୁ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ। ଜୟ ମା ସମଲେଇ।